ହ୍ୟାଲୋ ଫ୍ରେଣ୍ଡ, welcome. ତ ଫ୍ରେଣ୍ଡ ମାନେ ଦେଖୁନ୍, ଇଟା ମୋର୍ ପାଖେ ଯେନ୍ଟା କି ସାବୁନ୍ ହେଲା, ମସଲା ପକେଟ୍ ହେଲା, କୋଲଗେଟ୍‌ର ପକେଟ୍ ହେଲା, ତ ଖାଲି ହେଇଗଲେ ଆମେ ସେଟାକେ ଫିକି ଦେସୁଁ। ତ ସେ ଜିନିଷ୍‌କେ ଆମେ ନି ଫିକି କରି ବହୁତ୍ ବଢ଼ିଆ କାମରେ ଲଗାମା। ତ ଫ୍ରେଣ୍ଡ ମାନେ, ସମସ୍ତଙ୍କର୍ ପାଖେ ଥିବା ଏନ୍ତା ପକେଟ୍ ମାନ, କାହିଁକି ଆମେ ଡେଲି ୟୁଜ୍ କରୁଛୁଁ। ତ ଖାଲି ହେଇଗଲେ ଆମେ ସେଟା କଚରା ଭାବିକରି ଫିକି ଦେସୁଁ। ତ ଆମେ ସେଟାକେ ନି ଫିକି କରି ୟୁଜ୍ କର୍ମା। ତ ସେଟା ଏନ୍ତା ୟୁଜ୍ କର୍ମା ଯେ ଛୁଆମାନେ ଦେଖିକରି ଖୁସ୍ ହେଇଯିବେ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଦେଖୁନ୍, ଇଟା କୋଲଗେଟ୍ ଡବା ଗୁଟେ। ତ ସେହି ଯେନ୍ଟା କି ଆମେ କୋଲଗେଟ୍‌ଟା ବାହାର୍ କରସୁଁ ଯେନ୍ ସାଇଡ୍ ଆଡ଼େ ସେଟା ଖୁଲା ଥିସି, ତ ସେ ସାଇଡ୍‌ରେ ଆମେ ଏନ୍ତା ଟେପ୍‌କେ ଲଗେଇ କରି ସେଟାକେ ବନ୍ଦ କରିଦେମା ସେ ଭାଗ୍‌ଟା। ତ ଏନ୍ତା ଭଲ୍ କରି ଆମେ ଟେପ୍‌କେ ଲଗେଇ କରି ଇଟାକେ ଦେଖୁନ୍, ଏନ୍ତା ଇ ଭାଗ୍‌ଟା ଏନ୍ତା ବନ୍ଦ କରିଦେମା। ତ ଇଟା ଏନ୍ତା ବନ୍ଦ ହେଇଗଲା। ତାର୍ ପରେ ଆମେ କାଣା କର୍ମା ଦେଖୁନ୍, ଏନ୍ତା ସ୍କେଲ୍ ନେଇଯିମା ଆଉ ସ୍କେଲ୍‌ରେ ଦେଖୁନ୍, ଏନ୍ତା ତେରଛିଆ ଏଟାକେ ଗାର୍ ଟାଣମା। ଏନ୍ତା ତେରଛିଆ, ତାର୍ ପରେ ଆଉ ଗୁଟେ ସାଇଡ୍ ଆଡ଼େ ବି ଏନ୍ତା ତେରଛିଆ, ସମାନ ହିସାବେ ଆପଣମାନେ ଦେଖିକରି କରବେ। ତ ଇଟା ଦେଖୁନ୍, ଭଲ୍ କରି ଚିହ୍ନାଟା ନି ଦିଶୁଥିଲା, ତ ଇଟା ଆଉ ଥରେ ମୁଇଁ ଏନ୍ତା ଚିହ୍ନା ଦେଇ ଦଉଛେଁ। ତାର୍ ପରେ ଦେଖୁନ୍, ଆଉ ଗୁଟେ ସାଇଡ୍ ଆଡ଼େ ଏନ୍ତା ସିଧା ଚିହ୍ନା ଦେବେ। ଦୁହି ସାଇଡ୍ ଆଡ଼େ ତେରଛିଆ ଚିହ୍ନା ଦେବେ, ତାର୍ ପରେ ଆଉ ଦୁଇ ସାଇଡ୍ ଆଡ଼େ ସିଧା ଚିହ୍ନା ଦେବେ। ତ ଆପଣମାନେ ତ ଜାନି ପାରିଥିବେ ଇଟା କେନ୍ତା ଚିହ୍ନା ଦେଇଛେଁ ଏଟା। ତାର୍ ପରେ ଦେଖୁନ୍, ଏନ୍ତା ଛୁରୀ ହଉ କି କଟର୍ ସାହାଯ୍ୟ ଥି ଆମେ ଏଟାକେ କାଟ୍ମା। ତ ଦେଖୁନ୍, ଏଟା ମୁଇଁ ଛୁରୀ ନେଇଯାଇଛେଁ ଆଉ ଛୁରୀରେ ବି ବହୁତ ବଢ଼ିଆ ହିସାବେ କଟ୍ସି। ତ ଆପଣଙ୍କର୍ ପାଖେ କଟର୍ ଥିଲେ ବି କଟର୍‌ରେ ବି କାଟି ପାରବେ, ଛୁରୀରେ ବି କାଟି ପାରବେ। ତ ଏନ୍ତା କରି ଆମେ ଏଟାକେ ଦୁଇ ଭାଗ କରିଦେମା। ଇଟା ଦେଖୁନ୍, ଏନ୍ତା କାଟି କରି ଆମେ ଏଟାକେ ଦୁଇ ଭାଗ କରିଦେମା, କାଏଁକି ଆମକୁ ଏନ୍ତା ଦୁଇଟା ପିସ୍ ଦରକାର। ତ ଇଟା ଦୁଇ ପିସ୍ କରିଦେଲା। ତାର୍ ପରେ ଦେଖୁନ୍, ଏନ୍ତା କଇଁଚିରେ ଏଟା ଟିକେ ଭଲ୍ କରି ସାଇଜ୍ କରି କାଟିଦେମା। ଚାକୁରେ ଟିକେ ଭଲ୍ ସାଇଜ୍ ନି ହେଲା ବେଲେ ନା ଏଟା କଇଁଚିରେ ଭଲ୍ କରି ଏଟା ସାଇଜ୍ କରି କାଟି ଦଉଛେଁ। ତ ଏନ୍ତା କରି ଆପଣମାନେ ବି କାଟବେ। କଟର୍‌ରେ କାଟଲେ ବହୁତ ବଢ଼ିଆ ହିସାବେ କଟ୍ସି। ତ ଦେଖୁନ୍, ଏଟାକେ ଆମେ ଏନ୍ତା ଦୁଇ ପିସ୍ ନେଇଯିମା ଆଉ ତାର୍ ପରେ ଟେପ୍ ଟିକେ ଆମେ ସେଥିକା ଲଗେଇଦେମା। ତ ଦେଖୁନ୍, ଏନ୍ତା କରି ଆମେ ଟେପ୍‌କେ ଲଗେଇଦେମା। ତ ଇଟା ଟେପ୍‌କେ ଏନ୍ତା ଲଗେଇଦେଲେ ଭଲ୍ କରି ଇଟା ଜଏଣ୍ଟ ହେଇଯିବା ଦୁହିଟା। ତ ଏନ୍ତା କରି ଦେଖୁନ୍, ଲଗେଇଦେଲି। ଏନ୍ତା ଟେପ୍‌କେ ଲଗେଇ ସାରଲା ପରେ ଆମେ କଲର୍ ପେପର୍ ନେଇଯିମା। କଲର୍ ପେପର୍ ତ ଇଜିଲି ଆମର୍ ଘରେ ମିଲିଯିବା, କାଏଁକି ଛୁଆମାନେ ଏନ୍ତା ପେପର୍‌ରେ କିଛି ନା କିଛି ବନାସନ୍ ତାଙ୍କର୍ ସ୍କୁଲ୍ ଲାଗି। ତ ଆମେ ସେହିଟାକେ ନେଇଯିମା। ତ ଆପଣଙ୍କର୍ ପାଖେ ଯେନ୍ସିଟା ବି ଥିବା, ଆପଣମାନେ କପଡ଼ା ବି ନେଇପାରବେ। ଏନ୍ତା ନେଟ୍ କପଡ଼ା ଥିଲେ ନେଟ୍ କପଡ଼ା ନେଇଯିବେ, ପ୍ଲେନ୍ କପଡ଼ା ବି ନେଇପାରବେ। ଆଉ ଗିଫ୍ଟର ପେପର୍ ଯେନ୍ ଥିସି ସେଟା ବି ନେଇପାରବେ, ୱାଲ୍ ପେପର୍ ବି ନେଇପାରବେ। ଆପଣଙ୍କର୍ ପାଖେ ଯେନ୍ସିଟା ଆଭେଲେବୁଲ୍ ଥିବା, ସେହି ଜିନିଷ୍‌ରେ ଆପଣମାନେ ବନାବେ। ତ ମୋର୍ ପାଖେ କଲର୍ ପେପର୍ ଥିଲା, ତ ମୁଇଁ ଏଟା କଲର୍ ପେପର୍‌ରେ ଏନ୍ତା କଭର୍ କରିଦେବି। ତ ଏଟାକେ ଆମେ କଲର୍ ପେପର୍‌ରେ କଭର୍ କରିଦେମା। ତ ଏକ୍ସଟ୍ରା ଯେନ୍ଟା ଅଛେ ସେଟାକେ କାଟି କରି ଅଲଗେଇ ଦେଲି। ତ ଦେଖୁନ୍, ଏଟାକେ ଏନ୍ତା ହିସାବେ ଏଟା କାଟିଦେବେ, କାଏଁକି ଏନ୍ତା କାଟିଦେଲେ ସେଟାକେ ମୁଡ଼ି ପାରମା। ଯେନ୍ ଯେନ୍ ଜାଗାରେ ମୁଡ଼ମା, ସେହି ଜାଗାରେ ଆମେ ଏନ୍ତା ଟିକେ ଟିକେ କଟ୍ ଲଗେଇଦେମା। ଆଉ ତାର୍ ପରେ ଏନ୍ତା ଅଠା ଦେଇକରି ଆମେ ପେପର୍‌କେ ଏନ୍ତା ଲଗେଇଦେମା। ତ ଯେନ୍ ଯେନ୍ ସାଇଡ୍ ଆଡ଼େ ଲଗାବାର୍ କଥା ଆମେ ଅଠା ଟିକେ ଟିକେ ଦେଇଦେମା ଆଉ ସବୁ କଭର୍ କରିଦେମା। ତ ସେଟା କଭର୍ କରି ସାରିଦେଲି। ତାର୍ ପରେ ଦେଖୁନ୍, ମସଲା ପ୍ୟାକେଟ୍‌ଟା ନେଇଗଲି ଆଉ ମସଲା ପ୍ୟାକେଟ୍‌କେ ଆମେ ସେନୁକା ଛୋଟ୍ ସାଇଜ୍ ରଖମା। ତ ଆମେ ସେଟାକେ ଏନ୍ତା ନାପି କରି କାଟିଦେମା। ଆମକୁ ଯେତ୍କି ସାଇଜ୍ ଦରକାର୍, ହେତ୍କି ସାଇଜ୍‌ର ଆମେ ଏଟାକେ କାଟ୍ମା। ତ ଏଟାକେ ଦେଖୁନ୍, ଏନ୍ତା ହିସାବେ କଇଁଚିରେ କାଟିଦେଲି। ଆଉ ତାର୍ ପରେ ଏଟାକେ ଭି ଆମେ ଅଠା ଟିକେ ଦେଇଦେମା, ଆଉ ସେହି କଲର୍ ପେପର୍ ଆମେ ଏଥିକା ଭି କଭର୍ କରିଦେମା। ତ ଦେଖୁନ୍, ଏଟାକେ ଭି କଭର୍ କରିଦେଲି। ତାର୍ ପରେ ଆମେ ଏଟା ଦୁହିଟାକେ ଜଏଣ୍ଟ କରିଦେମା। ତ ଏଥିକା ଭି ଏନ୍ତା ଅଠା ଟିକେ ଲଗେଇଦେମା, ଆଉ ତାର୍ ପରେ ଦେଖୁନ୍, ଏନ୍ତା ଜଏଣ୍ଟ କରିଦେମା। ଆଉ ଟିକେ ଶୁଖବାର୍ ଲାଗି ଦେମା। ଏଟା ଶୁଖିଗଲେ ଭଲସେ ଚପକି ଯାଏସି। ତ ଏଟା ଆମେ 5-10 ମିନିଟ୍ ଶୁଖବାର୍ ଲାଗି ଦେମା। ଆଉ ତାର୍ ପରେ ଦେଖୁନ୍, ଏନ୍ତା ଉପର୍ ସାଇଡ଼୍ରେ ଟିକେ ସୁନ୍ଦର ଦିଶବାର୍ ଲାଗି ଆମେ ଏନ୍ତା ୟେଲୋ କଲର୍ର ପେପର୍ ନେଇଯିମା ଆଉ ଏନ୍ତା ସେପ୍ରେ କାଟିଦେମା। ତ ଏନ୍ତା ଲଗେଇଦେଲେ ଆହୁରି ସୁନ୍ଦର ଦିଶବା, ତାର୍ ଲୁକ୍ଟା ବହୁତ ବଢ଼ିଆ ଦିଶବା, ଦେଖବାର୍କେ ଭି ବହୁତ ବଢ଼ିଆ। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ ଲଗାମା। ଆଉ ଏଟା କାଣା ୟୁଜ୍ କର୍ମା ଦେଖୁନ୍, ଯେନ୍ଟା କି ଛୁଆମାନଙ୍କର୍ ପେନ୍ସିଲ୍ ଥିସି, ସ୍କେଲ୍ ଥିସି, ଏନ୍ତା ଅଠା ରଖିଥିସନ୍, ଯେନ୍ସିଟା ଭି ଛୁଆମାନେ କ୍ରାଫ୍ଟ ଲାଗି ରଖ୍ସନ୍, ତ ସେହିଟାକେ ଆମେ ଏଇଟା ଏନ୍ତା ରଖ୍ମା। ତ ଏଇଟା ଗୁଟେ ଆମର୍ ଫ୍ରି ଅଫ୍ କୋଷ୍ଟରେ ଅର୍ଗାନାଇଜଟେ ବନିଗଲା। ତ ଦେଖୁନ୍, ଯେନ୍ ଯେନ୍ଟା କ୍ରାଫ୍ଟର ଦରକାର ସବୁ ଏଥିକା ଏନ୍ତା ରଖିଦେମା। କଇଁଚି, ସ୍କେଲ୍, ଚାକୁ, ଅଠା, ମାର୍କର, ଷ୍ଟେପଲର, ଷ୍ଟେପଲର ପିନ୍, ଏନ୍ତା ସବୁ ଗୁଟେ ଜାଗାରେ ଥିଲେ ଛୁଆମାନଙ୍କୁ ପାଏବାର୍ ଲାଗି ସୁବିଧା ହେବା, ଖୁଜବାର୍ ଲାଗି ନି ପଡ଼େ। ଆଉ ଏନ୍ତା ହିସାବେ ଗୁଟେ ଜାଗାରେ ନି ରଖ୍ଲେ ଇଆଡ଼େ ସିଆଡ଼େ ପଡ଼ି ରହିଥିସି, ତ ତାହାଙ୍କୁ ଖୁଜବାର୍ ଲାଗି ଟାଇମ୍ ହେଇଯାଏସି, ଲେଟ୍ ହେଇଯାଏସି, ଯେନ୍ କାମ୍ ଭି କରବେ। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ବନେଇକରି ଆମେ ଛୁଆମାନଙ୍କୁ ଦେମା ହେଲେ ଛୁଆମାନେ ବହୁତ ବଢ଼ିଆ ହିସାବେ ଖୁସି ହେଇଯିବେ ଆଉ ତାଙ୍କର୍ ଷ୍ଟଡି ଟେବୁଲ୍ରେ ଏନ୍ତା ହିସାବେ ସେମାନେ ରଖିଥିବେ, ଯେତେବେଲେ ଦରକାର ପଡ଼ବା ୟୁଜ୍ କରିପାରବେ। ତ ଫ୍ରେଣ୍ଡମାନେ, ଆମେ ଏନ୍ତା ଅର୍ଗାନାଇଜ୍ କିଣି ଆନସୁଁ, ତ ଆମେ ସେଟା ଘରେ ଏକା ୱେଷ୍ଟ ଜିନିଷ୍ରେ ଏନ୍ତା ଫ୍ରି ଅଫ୍ କୋଷ୍ଟରେ ବନେଇକରି ୟୁଜ୍ କର୍ମା। I Hope E idea ଭଲ୍ ଲାଗିଥିବା।